ପଙ୍ଗା, ଲେ ପଙ୍ଗା, ଲେ ପଙ୍ଗା, ଲେ ପଙ୍ଗା, ଲେ ପଙ୍ଗା। କାଏଁ ତାକୁ ଖାଲି ଲେ ପଙ୍ଗା, ଲେ ପଙ୍ଗା କରୁଛେ ଆଉ? ରହ ତ, ରହ। ଲେ ପଙ୍ଗା, ଲେ ପଙ୍ଗା। ଆରେ ଦେଖି ଖାଲି ଲେ ପଙ୍ଗା, ଲେ ପଙ୍ଗା ବୁଲୁଛେ। ଲେ ପଙ୍ଗା, ଲେ ପଙ୍ଗା, ଲେ ପଙ୍ଗା, ଲେ ପଙ୍ଗା। ପଙ୍ଗା, ପଙ୍ଗା ବୁଲୁଛେ ବୋ। ନା ବୋ, କାଁ ହେଲା ତତେ ଆଜ୍ ସକାଲୁ? ଲେ ପଙ୍ଗା। ଆରେ ଆଜ୍ ସକାଲୁ ମତେ ବି ଲେ ପଙ୍ଗା, ଲେ ପଙ୍ଗା କହୁଛନ୍। ମନ୍ ଟିକେ ଗଲା ମୋର୍ ଘର୍। ଲେ ପଙ୍ଗା। ଲେ ପଙ୍ଗା ବୁଲୁଛେ ଦେଖ ତ। ଆରେ କାଁ ଜିନିଷ୍ ଯେ କହ? ଲେ ପଙ୍ଗା। ଧର୍ ସବୁ ଧର୍। ଧର, ଧର। ଲେ ପଙ୍ଗା। ରହ ବୋ, ରହ ବୋ, ରହ ବୋ। କହେବୁ? ହେଁ? ଆଉ କହେବୁ କା ଲେ ପଙ୍ଗା, ଲେ ପଙ୍ଗା? ଠିକ୍ ରେ। ହେଁ? ଏ ଭାଇମାନେ। କାଁ ହେଲା? ଆରେ ଭାଇମାନେ, ମତେ କାଁ ଯେ ତମେ ମାନେ ପିଟୁଛ ବୋ? ଲେ ପଙ୍ଗା କହିଲେ ହେନ୍ତା ମୁଇଁ ତମକେ ମାରପିଟ କଥା ନି କହେବାର। ଆଉ କାଏଁଟା? ଝଗଡ଼ା ଝାଟିର କଥା ନି କହେବାର ରେ ଭାଇମାନେ। ମୁଇଁ ହରିହର କମ୍ପାନୀର ଗୁଟେ ବିହନ ଆଇଛେ, ପଙ୍ଗା କହିକି, କପା ବିହନ, ସେଟାକେ କହୁଛେ। ଆରେ ମୁଇଁ ସେ ଚାଷକେ କରଲି, ଏତେ ଫାଇଦା ବାଲା ଚାଷ ହେ ଯେ ମୁଇଁ ଖୁଶ ହେଇକି ତମକେ ମାନକେ ଲେ ପଙ୍ଗା କହୁଛେ। ଆରେ, ତୁଇ ଆଘେନୁ କହେତୁ କି ନି ହେଟା, ଆମେ ଯେ ତତେ ସୋଚ୍ ପିଟି ପକାଲୁ। ଆରେ ଲେ ପଙ୍ଗା କହିଲେ ହରିହର କମ୍ପାନୀର ପଙ୍ଗା କହିକିରି ଗୁଟେ ବିହନ ଅଛେ। ଓହୋ। କପା ବିହନ। ହଁ। ସେଟାକେ ଚାଷ କରଲେ ବହୁତ ଭଲ୍ ଉତ୍ପାଦନ ହଉଛେ। ହଁ। ଆର୍ ତାର୍ ରୋଗ ପ୍ରତିରୋଧକ ଶକ୍ତି ବହୁତ ବଢ଼ିଆ ଅଛେ। ଓହୋ, ହେନ୍ତା କେଁ? ଆଉ ତାର୍ ବିହନଟା ବି ମାନେ ବଢ଼ିଆ ବିହନଟେ ରହୁଛେ, ଆଉ ଓଜନ ବି ବେଶୀ ହଉଛେ ତାର୍। ଓହୋ। ତାର୍ ବିହନଟା ମୁଇଁ ମୋର୍ ଘରେ ରଖିଛେଁ। ହଁ। ମୁଇଁ ସେଟା ନେଇକି ଯାଉଛେଁ, ତମେ ଦେଖବ, ଲେ ପଙ୍ଗା ହେଟା। ଠିକ୍ ଅଛେ, ଯା କି ନି ଯା। ମରି ଯିବା ରେ। ମରି ଯିବା ବୋ, ଯେନ୍ ଆକାରେ ପିଟି ଦେଲ ତମେ ଯେ। ମୁଇଁ ରାଗଥି ମୁଇଁ ବି ଉଡେଇ ଦେଲି ଯା। ହେନ୍ତା କହୁଛେ ନା ବୋ? କାଁ କହୁ, ମୁଇଁ ବି ଯେ ଘରେ ବସିଲି, ହେକେ ଭାଗି ଆଇଲି। ହଁ। ହେଟା ହେଲା ନା। ଲେ ପଙ୍ଗା। ଲେ ପଙ୍ଗା। ଏଇ ବୋ। ଲେ ପଙ୍ଗା। ଲେ ପଙ୍ଗା ତ ଆଉ। ଲେ ପଙ୍ଗା। ହଁ। ହେଲା? ହଁ। ଲେ ପଙ୍ଗା।